ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ବଢ଼ିଆ ସୁଆଦିଆ ଗରମା ଗରମ ଚୁଡ଼ା ଉପମାର ରେସିପି। ବହୁତ ହି ଇଜି ପ୍ରୋସେସରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ଆଉ ଫଟାଫଟ ରେଡି ହେଇଯିବା। ଆପଣମାନେ ବି ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍ ଆଉ ଜଲ୍ଦି ଚୁଡ଼ା ଉପମା ରେଡି କରବାର୍ ଲାଗି ଇ ପ୍ରୋସେସରେ ଆପଣମାନେ ନିହାତି ଭାବରେ ଥରେ ଟ୍ରାଏ କରୁନ୍ ଆଉ ଗରମା ଗରମ ଚୁଡ଼ା ଉପମାର ରେସିପି ଏନ୍ଜୟ କରୁନ୍। ଆଜିର ଇ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଡେରି ନାଇଁ କରିକି ଚୁଡ଼ା ଉପମା ବନାବାର ପ୍ରୋସେସକେ ଆମେ ଆରମ୍ଭ କର୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 2 କପ୍ ପାଖାପାଖି ବଡ଼ କପ୍ରେ ନେଇଯାଇଥିଲି ଚୁଡ଼ା। ଆଉ ଚୁଡ଼ା ଉପମା ଯଦି ଆପଣମାନେ ବନଉଛନ୍, ତାହେଲେ ଚୁଡ଼ା ଏନ୍ତା ମୋଟା ବାଲା ଚୁଡ଼ା ଆପଣମାନେ ୟୁଜ୍ କରବେ ଚୁଡ଼ା ଉପମା ଲାଗି। ଆଉ ଯେନ୍ ପତଲା ବାଲା ଗୁଟେ ଆଇସି, ସେ ଚୁଡ଼ାକେ ଆପଣମାନେ ଚୁଡ଼ା ଉପମା ଲାଗି ୟୁଜ୍ ନାଇଁ କରବେ। ଏନ୍ତା ମୋଟା ବାଲା ଚୁଡ଼ାକେ ଆପଣମାନେ ଯଦି ଚୁଡ଼ା ଉପମା ଲାଗି ୟୁଜ୍ କରବେ, ତାହେଲେ ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା ଆଉ ଦେଖବାର୍ ଲାଗି ବି ବହୁତ ସୁନ୍ଦର ଦେଖାଯିବା। ତ ଚାଲୁନ୍, ଇ ଚୁଡ଼ାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ, ଆମେ ଚୁଡ଼ାକେ ପରେ ଆମେ ଧୁଇଦମା। ଚୁଡ଼ାକେ ମୁଇଁ ସାଇଡ୍ କରିକି ରଖିଦେଇଛେଁ ଆଉ ଗ୍ୟାସ୍ ସାଇଡ୍କେ ମୁଇଁ ପଲେଇ ଆସିଛେଁ। ଦେଖିପାରୁଥିବେ, କଢ଼େଇ ମୁଇଁ ରଖିଦେଇଥିଲି, ହାଲକାରେ ଗରମ ହେଇଯାଇଛେ କଢ଼େଇ। ଏବେ ମୁଇଁ ଇନେ 1 ଚାମଚ ପାଖାପାଖି ବଡ଼ ଚାମଚରେ ରିଫାଇନ୍ ତେଲ ଆଡ୍ କରିଦଉଛେଁ ଆଉ ତେଲକେ ଆମେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦମା। ତେଲ ଯେତେବେଲେ ହାଲକାରେ ଗରମ ହେଇଯିବା, ଆମେ ଇ ପଏଣ୍ଟରେ ଦେଇଦମା ଜିରା। ଜିରା ମୁଇଁ ହାଫ୍ ଚାମଚ ଇନେ ଆଡ୍ କରିଦଉଛେଁ। ଚୁଡ଼ା ଉପମାରେ ଆପଣମାନେ ଜିରା ଆଡ୍ କରୁନ୍, ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। କିଛି ସେକେଣ୍ଡ ଜିରା ହାଲକାରେ ଯେତେବେଲେ ଭାଜି ହେଇଯିବା, ଏବେ ଆମେ ଇ ପଏଣ୍ଟରେ ଆଡ୍ କରିଦମା କଟା ପିଆଜ। ଇନେ ମୁଇଁ ମିଡିୟମ ସାଇଜର ଗୁଟେ ପିଆଜ ନେଇଯାଇଥିଲି ଆଉ ଏନ୍ତା ଛୋଟ ଛୋଟ କାଟି ଦେଇଥିଲି। ପିଆଜ ଦେଇ ସାରିଲା ପରେ ଆମେ 1 ମିନିଟ୍ ପାଖାପାଖି ଲୋ ଫ୍ଲେମ୍ରେ ଆମେ ଭାଜିଦେମା। ପିଆଜ ହାଲକାରେ ଭାଜି ହେଇଗଲା ପରେ ଇନେ ଭୃସଙ୍ଗ ପତର ଆଉ କଞ୍ଚା ଲଙ୍କା ବି ଆଡ୍ କରିଦଉଛେଁ। ଆଉ ଇ ସବୁକେ ଆମେ କିଛି ସେକେଣ୍ଡ ଭାଜିଦେମା, 30 ସେକେଣ୍ଡ ପାଖାପାଖି। ଚୁଡ଼ା ଉପମାରେ ଆପଣମାନେ ଭୃସଙ୍ଗ ପତର ନିହାତି ଭାବରେ ଆଡ୍ କରବେ ଆଉ ଟିକେ ବେଶୀ ଆଡ୍ କରବେ, ବାସ୍ନା ବହୁତ ହି ବଢ଼ିଆ ଆଏବା। ତ ଚାଲୁନ୍, ଏବେ ମୁଇଁ ଚୁଡ଼ାକେ ମୁଇଁ ଧୁଇକି ନେଇକି ଆସୁଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ଗୁଟେ ଜାଲି ନେଇଯାଇଥିଲି, ସେନେ ମୁଇଁ ସବୁ ଚୁଡ଼ାକେ ଦେଇ ଦେଇଛେଁ। ଆଉ ଏନ୍ତା ପାଏନ୍ରେ ଆମେ ହାଲକାରେ ଟିକେ ଟିକେ ଏନ୍ତା ପାଏନ୍ ଦେଇକି ଧୁଇଦେମା। ଆଉ ବେଶୀ ସମୟ ଚୁଡ଼ାକେ ଭଲ୍ ଏନ୍ତା ନାଇଁ ଧୁଇବେ, ନହେଲେ ପୁରା ବିଲିଯିବା। ଦୁଇଥର ଏନ୍ତା ମୁଇଁ ପାଏନ୍କେ ଦେଇ ଦେଇଛେଁ ଆଉ ପୁରା ଭଲ୍ କରି ଧୁଇ ଦେଇଛେଁ। ଦେଖିପାରୁଥିବେ, ଚୁଡ଼ା ଧୁଆ ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଗ୍ୟାସ୍ ସାଇଡ୍କେ ଯିମା। ଫ୍ଲେମ୍କେ ମୁଇଁ ଇନେ ଅନ୍ କରିଦେଇଛେଁ ଆଉ ଲୋ ଟୁ ମିଡିୟମ ମଝିରେ ରଖିଦେଇଛେଁ ଫ୍ଲେମ୍କେ। ହଲ୍ଦି ପାଉଡର ମୁଇଁ ଇନେ ଆଡ୍ କରିଦଉଛେଁ 1/4 ଟି ସ୍ପୁନ୍। ହଲ୍ଦି ପାଉଡର ଦେଇ ସାରିଲା ପରେ ମୁଇଁ ଇନେ ଫ୍ଲେମ୍କେ ଲୋ ଫ୍ଲେମ୍ରେ ରଖିଦେଇଥିଲି ଆଉ ଦେଖିପାରୁଥିବେ, ହାଲକାରେ ଟିକେ ଭାଜି ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଚୁଡ଼ାକେ ଧୁଇକି ରେଡି କରିକି ରଖିଥିଲୁ, ସେ ଚୁଡ଼ା ସବୁକେ ଇନେ ଆଡ୍ କରିଦେମା। ଚୁଡ଼ା ସବୁ ଦେଇ ସାରିଲା ପରେ ଆମେ ସବୁ ଜିନିଷକେ ବହୁତ ଭଲ୍ କରି ଆମେ ମିଶେଇ ଦେମା। ତ ଦେଖିପାରୁଥିବେ, ଇନେ ବହୁତ ଭଲ୍ କରି ମୁଇଁ ମିଶେଇ ଦେଇଛେଁ। ଚୁଡ଼ା ବହୁତ ଭଲ୍ ଭାବରେ ମୁଇଁ ମିକ୍ସ କରିଦେଇଛେଁ, ସବୁ ଜିନିଷ ବଢ଼ିଆ ଭାବରେ ମିଶି ଯାଇଛେ। ଇନେ ଦେଖିପାରୁଥିବେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଇନେ ଭଜା ବାଦାମ ଆଡ୍ କରିଦଉଛେଁ। ଯଦି ଆପଣମାନକେ କାଜୁ ପସନ୍ଦ, ତାହେଲେ କାଜୁ ବି ଆପଣମାନେ ଭାଜିକି ଇ ପଏଣ୍ଟରେ ଆଡ୍ କରିପାରବେ, ବହୁତ ହି ବଢ଼ିଆ ଲାଗ୍ବା। ଭଜା ବାଦାମ ଇନେ ମୁଇଁ ଆଡ୍ କରି ସାରିଲା ପରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇ ଦଉଛେଁ। ତାର୍ ସାଙ୍ଗେ ଇନେ 1 ଛୋଟ ଚାମଚ ଚିନି ଆଡ୍ କରି ଦଉଛେଁ। ନୁନ୍ ଆଉ ଚିନି ଆଡ୍ କରି ସାରିଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ 1 ମିନିଟ୍ ପାଖାପାଖି ଆମେ ଏନ୍ତା ଲୋ ଫ୍ଲେମ୍ରେ କୁକ୍ ହେବାର୍ ଲାଗି ଛାଡ଼ିଦେମା, ଟିକେ ଭାଜି ହେଇଯିବା। 1 ଚାମଚ ପାଖାପାଖି ଲେମନ୍ ଜୁସ୍ ଇନେ ମୁଇଁ ଦେଇ ଦଉଛେଁ। ଲେମ୍ବୁ ରସ୍ ଆପଣମାନେ ଚୁଡ଼ା ଉପମାରେ ନିହାତି ଭାବରେ ଆଡ୍ କରୁନ୍। ଆଉ ଲେମ୍ବୁ ରସ୍କେ ଆପଣମାନେ ଏନ୍ତା ଲାଷ୍ଟରେ ଟିକେ ଆଡ୍ କରବେ। ହାଇ ଫ୍ଲେମ୍ରେ ବିଲକୁଲ ବି ନାଇଁ ରଖବେ, ଲୋ ଫ୍ଲେମ୍ରେ ରଖିକି ଲେମନ୍ ଜୁସ୍ ମୁଇଁ ଇନେ ଆଡ୍ କରି ଦଉଛେଁ। ତାର୍ ସାଙ୍ଗେ ଇନେ ଗ୍ରେଟ୍ କରିକି ରଖିଥିଲି, ସେ ନଡ଼ିଆକେ ଇନେ ଆଡ୍ କରି ଦଉଛେଁ। ଚୁଡ଼ା ଉପମାରେ ଆପଣମାନେ ବି ନଡ଼ିଆକେ ଆଡ୍ କରୁନ୍, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ଲେମନ୍ ଜୁସ୍ ଆଉ ନଡ଼ିଆକେ ମୁଇଁ ଆଡ୍ କରି ସାରିଲା ପରେ ଇନେ ଭଲ୍ କରି ମିଶେଇ ଦେଇଛେଁ। ମିଶେଇ ଦେଇ ସାରିଲା ପରେ ମୁଇଁ ଲାଷ୍ଟ ଇନେ କଟା ଧନିଆ ପତର ଆଡ୍ କରି ଦଉଛେଁ। ତ ଦେଖିପାରୁଥିବେ, ରେଡି ହେଇଯାଇଛେ ଗରମା ଗରମ ଚଟପଟା ସୁଆଦିଆ, ବହୁତ ହି ଇଜି ପ୍ରୋସେସରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ଏଇ ଚୁଡ଼ା ଉପମାର ରେସିପି। ଆଶା କରୁଛେ ଏଇ ରେସିପି ଆପଣମାନକେ ନିହାତି ଭାବରେ ଆଜିର ଏଇ ରେସିପି ପସନ୍ଦ ହେଇଥିବା। ଟିକେ ବି ଯଦି ଆପଣମାନକେ ପସନ୍ଦ ହେଇଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ।